ଜୁହାର, ଜୟ ମା ସମଲେଇ। ଆପଣମାନକୁ ଆପଣଙ୍କ ନିଜର ଚ୍ୟାନେଲ ନିହାରିକା ମେହେର ସମ୍ବଲପୁରୀ କଲେକ୍ସନକେ ସ୍ୱାଗତ। ଆଜିର ଭିଡିଓରେ ଆମେ ଇ 20-25 ମିନିଟ ଭିତରେ ଯେ କି ହେବା ଟସର, କଟନ ଟିସୁ, ବାପ୍ତା ଏବଂ କଟନ ପାଟ ଦେଖମା। ଭିଡିଓଟାକେ ଲାଷ୍ଟ ଯାକେ ଦେଖୁନ୍, ନିଶ୍ଚିତ ଭାବେ ଆପଣଙ୍କର ପସନ୍ଦିତ ଶାଢ଼ୀଟା ପାଇଯିବେ। ପଲକ ଏବଂ ଦୀପା ଶାଢ଼ୀ ଗୁଡ଼ାକ ଦେଖାବେ, ଦେଖୁନ୍। ଦେଖୁନ୍, ପଲକ ଏବେ କଟନ ପାଟ ମାନେ ଦେଖାବାର ଆରମ୍ଭ କରିଦେଲେନ। ଦେଖମା ତାର ଆଁଚଲ ସାଇଡ୍, କେଡ଼େ ସୁନ୍ଦର ଆଁଚଲଟେ ଅଛେ। ଏବେ ବଡି ସାଇଡ୍ ଦେଖିନେମା, ବଡି ସାଇଡ୍ ଦେଖିନେମା। ଦେଖୁନ୍, ବହୁତ ହି ସୁନ୍ଦର ଲାଗବା, ବହୁତ ହି ବଢ଼ିଆ ଲାଗବା। ଟ୍ରିପଲ ଧଡ଼ିରେ ଅଛେ, କପର ସଲଫେଟ୍ କଲରରେ ଅଛେ, ମାତ୍ର 7500 ଟଙ୍କାରେ ପାଇଯିବେ। ଏବେ ଗୁଟେ ମେରୁନ୍ କଲରରେ ବାହାର କରୁଛନ୍ ସିଙ୍ଗିଲ ଧଡ଼ିରେ, ମେରୁନ୍ କଲର ସିଙ୍ଗିଲ ଧଡ଼ି। ଆଁଚଲ ସାଇଡ୍‌ଟା ଦେଖିନେମା, ଦେଖୁନ୍ କେତେ ସୁନ୍ଦର ଲୁକ୍ ଦଉଛେ। ଦେଖୁନ୍, ଏବେ ବଡି ସାଇଡ୍ ଦେଖିନେମା। ବଡି ସାଇଡ୍ ଦେଖୁନ୍ କେନ୍ତା କ୍ଲିୟର କାମ ହେଇଛେ, ବହୁତ ହି ସୁନ୍ଦର ଲାଗବା, ବହୁତ ହି ବଢ଼ିଆ ଲାଗବା। ଇତାର ପ୍ରାଇସ୍ ଅଛେ ମାତ୍ର 6100 ଟଙ୍କା। ନେକ୍ସଟ, ଇଟା ସବୁ କଟନ ପାଟ ମାନେ ଦେଖା ହଉଛେ, 20 ମିନିଟ ଭିତରେ ଯାହା ଦେଖେଇ ପାରମା ଆମେ ଦେଖେଇ ନେମା। ଦେଖୁନ୍, ତାର ଆଁଚଲ ସାଇଡ୍ ଦେଖିନୁନ୍, ବହୁତ ହି ବଢ଼ିଆ ଲାଗବା। ଏବେ ବଡି ସାଇଡ୍ ଦେଖମା। ବଡି ସାଇଡ୍‌ଟା ଦେଖୁନ୍ କେତେ ସୁନ୍ଦର, କେତେ କ୍ଲିୟର କାମ ହେଇଛେ, ଦେଖିନୁନ୍। ଇତାର ପ୍ରାଇସ୍ ହଉଛେ ମାତ୍ର 7000 ଟଙ୍କା, ଡବଲ ବର୍ଡରରେ ଅଛେ। ନେକ୍ସଟ, କପର ସଲଫେଟ୍ କଲରରେ ଆଉ ଗୁଟେ କ୍ଲାସିକ କଲେକ୍ସନ ବାହାର କଲେନ, ବହୁତ ସୁନ୍ଦର ଲାଗବା। ଦେଖମା, ବହୁତ ହି ବଢ଼ିଆ ଲାଗୁଛେ। ତାର ଆଁଚଲଟା ଦେଖିନେମା ପହଲା। ଦେଖ, ବହୁତ ହି ବଢ଼ିଆ ବିରାଟ ଆଁଚଲଟେ ହେଇଛେ, କେନ୍ତା କ୍ଲିୟର କାମ ହେଇଛେ ଦେଖୁନ୍। ଇଥିରେ ବ୍ଲାଉଜରେ କାମ ବି ହେଇଛେ, ବ୍ଲାଉଜ ୱାର୍କ ବି ଅଛେ। ଦେଖୁନ୍, ବ୍ଲାଉଜରେ ୱାର୍କ ଅଛେ, ପ୍ରିଣ୍ଟେଡ ବ୍ଲାଉଜ ପିସ୍ ଅଛେ। ଏବେ ଦେଖମା ତାର ବଡି ସାଇଡ୍, ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ପୁରା କ୍ଲିୟର ଗୁଟା ଗୁଟା କାମ ହେଇଛେ। ଇତାର ପ୍ରାଇସ୍ ହଉଛେ କେତେ? 8500 ଟଙ୍କା। ବ୍ଲାଉଜ ପିସ୍ ୱାର୍କ ଅଛେ। ନେକ୍ସଟ ଆଉ ଗୁଟେ ଦେଖମା, ଅରେଞ୍ଜ ମେରୁନ୍ କଲରରେ। ଦେଖୁନ୍, ଆଁଚଲଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଦେଖୁନ୍ ଆଁଚଲଟା। ଏବେ ବଡି ସାଇଡ୍ ଦେଖିନେମା, ବହୁତ ହି ସୁନ୍ଦର ଲାଗବା, ବହୁତ ହି ସୁନ୍ଦର ଲାଗବା। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ମାତ୍ର 7600 ଟଙ୍କାରେ। ଇ ଭିଡିଓରେ ଆମେ କଟନ ପାଟ ଦେଖମା, କିଛି ଟସର ପାଟ ଦେଖମା, ପାଟ ବାପ୍ତା ବି କିଛି ଦେଖମା ଏବଂ କଟନ ଟିସୁ ବି କିଛି ଦେଖମା। ଆମକୁ ଯେନ୍ 20-25 ମିନିଟ ଟାଇମ ଲାଗବା, ସେତ୍କି ଭିତରେ ସବୁ ଦେଖିନେମା, ଯାହା ପାରମା ଦେଖିନେମା। ଦେଖୁନ୍, ଆଁଚଲଟା ଦେଖିନୁନ୍, ବଡି ସାଇଡ୍‌ଟା ଦେଖିନେମା। ଦେଖୁନ୍ କେନ୍ତା କ୍ଲିୟର କାମ ହେଇଛେ, ଦେଖୁନ୍, ବହୁତ ହି ବଢ଼ିଆ ଲାଗବା, ବହୁତ ହି ସୁନ୍ଦର ଲାଗବା। ଇତାର ପ୍ରାଇସ୍ ଅଛେ 7000 ଟଙ୍କା। ଦେଖୁନ୍, ଚଉଡ଼ା ଧଡ଼ିରେ ବୋଇତର କାମ ହେଇଛେ, ଦେଖୁନ୍, ବହୁତ ହି ବଢ଼ିଆ ଲାଗବା, ବହୁତ ହି ସୁନ୍ଦର ଲାଗବା ଶାଢ଼ୀଟା। ଏଟା ତାର ବ୍ଲାଉଜ ଏ, ପ୍ରିଣ୍ଟେଡ ବ୍ଲାଉଜ ପିସ୍ ଅଛେ। ଏବେ ତାର ଆଁଚଲ ସାଇଡ୍ ଦେଖିନେମା, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା, କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍। ଏବେ ତାର ବଡି ସାଇଡ୍ ଦେଖିନେମା, ବହୁତ ହି ବଢ଼ିଆ କ୍ଲିୟର କ୍ଲିୟର କାମ ହେଇଛେ, ବହୁତ ହି ସୁନ୍ଦର କ୍ଲାସିକ ଲୁକ୍ ଦେବା। ଦେଖୁନ୍, ବହୁତ ହି ସୁନ୍ଦର ଲାଗବା। ଇତାର ପ୍ରାଇସ୍ କେତେ ଅଛେ ଦେଖିନିଅ, 9200 ଟଙ୍କା, ମାତ୍ର 9200 ଟଙ୍କାରେ ପାଇଯିବେ। ଏବେ ଆଉ ଗୁଟେ ସୁନ୍ଦର କଲରଟେ ବାହାର କରୁଛନ୍, କେଁ କଲର ଏ ବେଲେ ମୁଇଁ ନାଇଁ ଜାନି ବଲସନ୍ ଫିର୍। ଦେଖୁନ୍, ବହୁତ ବଢ଼ିଆ, ବହୁତ ହି ସୁନ୍ଦର କାମ ହେଇଛେ। ଦେଖୁନ୍, ଆଁଚଲଟାକେ ଦେଖିନୁନ୍, କେତେ କ୍ଲିୟର କାମ ହେଇଛେ ଦେଖୁନ୍। ଏବେ ବଡି ସାଇଡ୍ ଦେଖମା, ବଡି ସାଇଡ୍ ଦେଖମା। ଇ ଭିଡିଓରେ ସବୁ କିଛି କିଛି ଟିକେ ଟିକେ ଟଚ୍ କରମା। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ମାତ୍ର 7500 ଟଙ୍କାରେ ଆପଣମାନେ ପାଇଯିବେ। ଯେନ୍ଟା ଭଲ୍ ଲାଗବା ସ୍କ୍ରିନସଟ୍ ଦେବେ, ଅଛେ ବେଲେ ପେମେଣ୍ଟ କରବେ, ପୋଷ୍ଟାଲ ଆଡ୍ରେସ ଦେବେ, ଆମେ ପଠେଇଦେମୁ। ଦେଖୁନ୍, ବହୁତ ହି ବଢ଼ିଆ ଲାଗବା। ଓଡ଼ିଶା ଭିତରେ ଫ୍ରି ଶିପିଂ ଏ, ଓଡ଼ିଶା ବାହାରକେ ଗଲେ ଶିପିଂ ଚାର୍ଜେସ୍ ଲାଗବା। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍, କାମଟା ବି କେତେ କ୍ଲିୟର ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଇତାର ପ୍ରାଇସ୍ କେତେ ଅଛେ? ମାତ୍ର 6600 ଟଙ୍କାରେ। ନେକ୍ସଟ, ଇଟା ସବୁ କଟନ ପାଟ ଏ। ଦେଖୁନ୍, ବୋଇତ ଡିଜାଇନ ଦେଖୁନ୍, ବ୍ଲାଉଜରେ କେନ୍ତା ପ୍ରିଣ୍ଟ ହେଇଛେ, ପ୍ରିଣ୍ଟେଡ ବ୍ଲାଉଜ ପିସ୍ ଅଛେ, ବ୍ଲାଉଜ ୱାର୍କ ଅଛେ। ଦେଖମା, ଏବେ ତାର ଆଁଚଲ ସାଇଡ୍‌ଟା ଦେଖିନେମା। ଏଟା ଧଡ଼ିକେ ମେଚ୍ କରିକରି କରାଯାଇଛେ। ଦେଖୁନ୍, ବୋଇତ ଡିଜାଇନରେ ତାର ଆଁଚଲଟା ଅଛେ। ଏବେ ବଡି ସାଇଡ୍ ଦେଖିନେମା। ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଥିବା ଶାଢ଼ୀଟେ। ଇଟାର ପ୍ରାଇସ୍ କେତେ ଅଛେ? ବ୍ଲାଉଜ ପିସ୍‌ରେ ୱାର୍କ ଅଛେ, 9200 ଟଙ୍କା ଅଛେ। ନେକ୍ସଟ ଦେଖମା, କପର ସଲଫେଟ୍ ଆର୍ ଗ୍ରୀନ୍ ବାଗିର୍ ଦିଶୁଛେ, ବ୍ଲୁ ବାଗିର୍ ଦିଶୁଛେ। ଦେଖୁନ୍, ପ୍ରିଣ୍ଟେଡ୍ ବ୍ଲାଉଜ ପିସ୍ ଅଛେ। ଏବେ ତାର ବଡି ଆଉ ଆଁଚଲ ଦୁଇଟା ଦେଖିନେମା। ଦେଖୁନ୍, ଆଁଚଲରେ ଭି କେତେ ସୁନ୍ଦର କାମ ହେଇଛେ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ ଆଁଚଲରେ। ଏବେ ବଡି ସାଇଡ୍ ଦେଖିନେମା। ବହୁତ ହି ବଢିଆ ଲାଗୁଛେ, ବହୁତ ହି ବଢିଆ ଲାଗୁଛେ। ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀ ମାନେ। ଦେଖୁନ୍, ପୁରା ଚକ୍ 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 କରୁଛେ। ଇଟାର ପ୍ରାଇସ୍ କେତେ ଅଛେ? ଇଟା 9100 ଟଙ୍କା ଅଛେ। କେନ୍ତା କାମ ହେଇଛେ, କ୍ଲିୟର କାମ ହେଇଛେ, ଦେଖିନୁନ୍। ନେକ୍ସଟ ଦେଖମା ଆଉ ଗୁଟେ ଗୋଲ୍ଡେନ ବ୍ଲୁ କଲର। ବ୍ଲାଉଜ ପିସ୍‌ଟା ପ୍ଲେନ୍ ଅଛେ ଇଟା? ନାଇଁ, ବ୍ଲାଉଜ। ଦେଖୁନ୍, ଇଟା ତାର ଆଁଚଲ ହେ, ଇଟା ତାର ବ୍ଲାଉଜରେ ୱାର୍କ ହେ। ଏବେ ବଡି ସାଇଡ୍ ଦେଖିନେମା। ବଡି ସାଇଡ୍‌ଟା ଦେଖିନୁନ୍, କେତେ ସୁନ୍ଦର ଲାଗୁଛେ, କେତେ ଚକ୍ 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 କରୁଛେ। ଦେଖୁନ୍, ବହୁତ ହି ବଢିଆ ଲାଗୁଛେ। ମାତ୍ର 8500 ଟଙ୍କାରେ ପାଇଯିବେ। ଇ ଭିଡିଓରେ ଆମେ କଟନ ପାଟ କିଛି ଦେଖମା, ତାରପରେ ଟସର ଦୁଇ ଚାର ପାଞ୍ଚ ପିସ୍ ଦେଖମା, ବାପ୍ତା ବି କିଛି ଦେଖମା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଆଁଚଲଟା। ଏବେ ବଡି ସାଇଡ୍ ଦେଖିନେମା, କେନ୍ତା ଗୁଟା ଗୁଟା କାମ ହେଇଛେ, କେନ୍ତା ଝକଝକେଇ ଯାଉଛେ ଦେଖୁନ୍। ଇତାର ପ୍ରାଇସ୍ କେତେ ଅଛେ? ସେଇ 7000 ଟଙ୍କା ଅଛେ। ଡବଲ ବର୍ଡରରେ 7000 ଟଙ୍କା ପ୍ରିଣ୍ଟେଡ୍ ବ୍ଲାଉଜ ପିସ୍‌ରେ ପାଇଯିବେ। ଇହାଦେ ବାହାର କରୁଛନ୍ ଗୁଟେ ସି ଗ୍ରୀନ୍ କଲରରେ। ଦେଖୁନ୍, ବ୍ଲାଉଜର ୱାର୍କଟା ଦେଖୁନ୍, ପ୍ରିଣ୍ଟେଡ୍ ବ୍ଲାଉଜ ପିସ୍ ଅଛେ, ବ୍ଲାଉଜ ପିସ୍‌ରେ ୱାର୍କ ଅଛେ, ବ୍ଲାଉଜରେ ୱାର୍କ ଅଛେ। ଏବେ ଦେଖମା ତାର ଆଁଚଲ। ଦେଖୁନ୍, କେତେ ସୁନ୍ଦର ଲାଗବା। ଏବେ ବଡି ସାଇଡ୍‌ଟା ଦେଖିନେମା, କେତେ ସୁନ୍ଦର ଲାଗବା। ଦେଖୁନ୍, ବଡିଟା ବି ବହୁତ ହି ସୁନ୍ଦର ଲାଗବା। ଇତାର ପ୍ରାଇସ୍ ଅଛେ ମାତ୍ର 8500 ଟଙ୍କା। ନେକ୍ସଟ, ଇଟା ଗୁଟେ ମେଜେଣ୍ଟା କଲରରେ। ଦେଖୁନ୍, କେତେ ସୁନ୍ଦର ଆଁଚଲଟା। ବ୍ଲାଉଜ ପିସ୍ କେନ୍ତା ଅଛି ତାର? ଦେଖୁନ୍, ବହୁତ ହି ବଢିଆ କାମ ହେଇଛେ। Body side plain blouse piece ଅଛେ। ବଡିଟା ଦେଖୁନ୍, କେତେ ବଢିଆ କାମ ହେଇଛେ, ଡବଲ ବର୍ଡରରେ ଅଛେ। ଇତାର ଦାମ ହଉଛେ 7100 ଟଙ୍କା। ଇଟା ସବୁ କଟନ ପାଟ। ଆଉ ଗୁଟେ ଗୁଟେ ଦେଖାମା, ତାପରେ ଅଲଗାଟା କିଛି ଦେଖେନମା। ଦେଖୁନ୍, ଟ୍ରିପଲ ବର୍ଡରରେ। ଇଟା ବ୍ଲାଉଜ ପିସ୍ ହେ ନା? ପ୍ରିଣ୍ଟେଡ୍ ବ୍ଲାଉଜ ପିସ୍ ଅଛେ। ଏବେ ତାର ଆଁଚଲ ସାଇଡ୍ ଦେଖିନମା। ଆଁଚଲ ସାଇଡ୍‌ଟା ଦେଖିନୁନ୍, କେତେ ସୁନ୍ଦର ଲାଗୁଛେ ଆଁଚଲଟା। ଏବେ ବଡି ସାଇଡ୍ ଦେଖିନମା, ପୁରା ଚକଚକ୍ ହେଇଯାଉଛେ। ଇତାର ସାମନାରେ ଆଚ୍ଛା ଆଚ୍ଛା ପାଟ ମାନେ ବି ଫେଲ୍ ମାରିଯିବା, ଯେନ୍ତା ସୁନ୍ଦର ଲାଗୁଛେ। ଓ କାମ ବି କେନ୍ତା କ୍ଲିୟର କ୍ଲିୟର ହେଇଛେ ଦେଖିନୁନ୍। ଇତାର ଦାମ ହଉଛେ ମାତ୍ର 8400 ଟଙ୍କା। ନେକ୍ସଟ ଆଉ ଗୁଟେ ବାହାର କଲେନ, ସୁନ୍ଦର କଲରରେ, କପର ସଲଫେଟ କଲରରେ ନର୍ତ୍ତକୀ ମାନେ ଅଛନ୍। ଦେଖୁନ୍, ଆଁଚଲଟା ଦେଖିନୁନ୍, କେତେ କ୍ଲିୟର ହେଇଛେ ଓ କେତେ ସୁନ୍ଦର ହେଇଛେ। ବହୁତ ହି ବଢିଆ ଲାଗବା। ଡ୍ୟାନ୍ସିଂ ଗାର୍ଲ ନର୍ତ୍ତକୀ ମାନେ ଅଛନ୍, ବଡି ସାରା ନର୍ତ୍ତକୀ ମାନେ ଅଛନ୍। ଧଡ଼ି ମାନେ ବି ଚଉଡ଼ା ଚଉଡ଼ା ଧଡ଼ିରେ ଅଛେ, ତିନ୍ ଧଡ଼ି ଅଛେ ବାଗିର୍ ଲାଗୁଛେ। 7600 ଟଙ୍କା ମାତ୍ର। ଏବେ କିଛି ଟସର ଦେଖମା, କାଁ ହେଲେ ଯେ ଆମକୁ ଭିଡିଓଟାକେ 20 ମିନିଟ୍ ଭିତରେ ହିଁ ସାରବାର୍‌କେ ପଡ଼ବା। ଦେଖୁନ୍, ଟସର ଦେଖୁନ୍, କେନ୍ତା ବଢିଆ ଲାଗୁଛେ। ଏବେ ବଡି ସାଇଡ୍ ଦେଖିନମା, ପ୍ଲେନ୍ ଅଛେ, ବହୁତ ହି ବଢିଆ ଲାଗୁଛେ ଟସରଟା। ଦେଖୁନ୍, ଇତାର ଦାମ ହଉଛେ 11,300 ଟଙ୍କା। ଆକ୍ଚୁଆଲି ଆମର ଯେନ୍ ସିଲ୍କ କହେସୁଁ, ଇଟା ଚାର୍ ପ୍ରକାର ଥିସି, ଚାର୍ ପ୍ରକାର ସିଲ୍କ ଥିସି। ପହଲା ରହୁଛେ ମାରୱାରୀ, ତାପରେ ଟସର, ତାପରେ ଏଣ୍ଡି ଆଉ ମୁଗା। ଦେଖୁନ୍, ଆଉ ଗୁଟେ ରେଡ୍ କଲର, ଇଟା ବି ଟସର ହେ, ଟସର ହେ, ରେଡ୍‌ରେ କେତେ ସୁନ୍ଦର। ଦେଖୁନ୍, ଆଁଚଲଟା ଦେଖୁନ୍, ବହୁତ ହି ଅଫିସିଆଲ ଲୁକ୍ ଦଉଥିବା ଶାଢ଼ୀ ମାନେ ଏଇଟା। ଦେଖୁନ୍, ରେଡ୍ କଲରରେ, ରେଡ୍‌ରେ କାଁ ଆଁଚଲ? ମେହେନ୍ଦି ହେ? ମେହେନ୍ଦି ହେ, ହଁ। ମେହେନ୍ଦି ଆଁଚଲ ବର୍ଡର ଅଛେ। ଇତାର ଦାମ ବି ସେଇ 11,300 ଟଙ୍କା। ନେକ୍ସଟ ଦେଖମା, ଆଉ ଗୁଟେ ସୁନ୍ଦର ଶାଢ଼ୀଟେ ବାହାର କରୁଛନ୍। ଇଟା କାଣା? ବାପ୍ତା। ଦେଖୁନ୍, ଆଁଚଲଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। ବଡି ସାଇଡ୍‌ଟା ଦେଖିନମା, କେତେ ସୁନ୍ଦର ଲାଗବା। ଦେଖୁନ୍, ବହୁତ ହି ବଢିଆ ଅଛେ। ଇତାର ପ୍ରାଇସ୍ ଅଛେ 6000 ଟଙ୍କା। ନେକ୍ସଟ ଆସମା, ଆଉ ଗୁଟେ ବାହାର କରୁଛନ୍ ବ୍ଲୁ କଲରରେ। ହେଟା ଟିକେ ବାଇଗଣୀ ଥିଲା, ଏବେ ବ୍ଲୁ କଲରରେ। ଦେଖମା, ତାର ଆଁଚଲଟା ଦେଖିନମା। ଦେଖୁନ୍, କେତେ ସୁନ୍ଦର ହେଇକରି ଅଛେ, ବହୁତ ହି ସୁନ୍ଦର ଅଛେ। ବଡି ସାଇଡ୍‌ଟା ଦେଖିନମା, ବହୁତ ହି ବଢିଆ ଲାଗୁଛେ। ଇଟା କାଣା? ଇଟା ଟସର ହେ ବାଗିର୍ ଲାଗୁଛେ। ଇଟା ବି ଟସର ହେ, ଦେଖୁନ୍, ଟସର ହେ, ଟସରରେ ଅଛେ ଇଟା। ଇତାର ଦାମ ହଉଛେ 11,700 ଟଙ୍କା, ମାତ୍ର 11,700 ଟଙ୍କା। ଟସର ହେ ଇଟା। ନେକ୍ସଟ, ଇଟା କାଣା? ବାପ୍ତା। ବାପ୍ତା ହେ? ପାଟ ବାପ୍ତା ଏ ଦେଖୁନ୍। ଇ ପାଟ ବାପ୍ତା ବେଲେ ପାଟ ପୁରେ ଆଉ କଟନ ପୁରେ ଥିସି। ଦେଖୁନ୍, ଆଁଚଲଟା ଦେଖିନେଲେ, ଏବେ ବଡି ସାଇଡଟା ଦେଖିନମା। ଦେଖୁନ୍, କେତେ ସୁନ୍ଦର ଲାଗବା। ଦେଖୁନ୍, କ୍ଲାସିକ ଲୁକ୍ ଦେବା, ପୁରା ଝଲ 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 କରବା, ମାତ୍ର 6000 ଟଙ୍କାରେ। ଦେଖୁନ୍, ଆଉ ଗୁଟେ, ଇଟା ବି ବାପ୍ତା ଏ, ବାପ୍ତା ଏ, ପିଙ୍କ କଲରରେ, ଇଟା ୟୁନିଫର୍ମ ବି ହେଇପାରବା। ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ ଆଁଚଲଟା। ବଡି ସାଇଡଟା ଦେଖିନମା, ବହୁତ ହି ବଢିଆ ଲାଗବା। ଦେଖୁନ୍, ବହୁତ ହି ବଢିଆ କ୍ଲାସି ଲୁକ୍ଟେ ଦେବା ଇଟା। ଇଟା ବି ବାପ୍ତା ଏ, ଇଏ 6300 ଟଙ୍କାରେ ଅଛେ। ନେକ୍ସଟ ଆସମା ମଠା କଲରରେ, ଇଟା ବି ବାପ୍ତା ଏ ବାଗିର୍ ଲାଗୁଛେ। ଦେଖୁନ୍, ବହୁତ ହି ସୁନ୍ଦର ଲୁକ୍ ଦଉଛେ, କେତେ ବଢିଆ ଲାଗବା ଦେଖୁନ୍। ଇଟା ବି ୟୁନିଫର୍ମରେ ଆସିଯାଇ ପାରେ। ଦେଖୁନ୍, ଇତାର ପ୍ରାଇସ୍ ଦେଖମା କେତେ ଅଛେ ଇଟା। ଇଟା ବି 6300 ଟଙ୍କାରେ ଅଛେ। ନେକ୍ସଟ ବାହାର କର୍ମା, ଇଟା କଟନ ଟିସୁ। କଟନ ଟିସୁ, ତାର ମାନେ ବର୍ଡର ବି ଟିସୁ ହେ। ଇଥିରେ କଟନ ଟିସୁରେ ବର୍ଡରଟା କଟନ ଥିସି, କିନ୍ତୁ ଇଥିରେ ତାର ଆଁଚଲ ଓ ବର୍ଡର ଦୁଇଟା ଟିସୁ ଅଛେ। ବଡିରେ ବି ଟିସୁ କାମ ହେଇଛେ, କିନ୍ତୁ କେତେ କଟନ ଟିସୁରେ ଖାଲି ତାର ବର୍ଡର କଟନ ଥିସି। ଦେଖୁନ୍, ବହୁତ ହି ବଢିଆ ଲାଗବା କଟନ ଟିସୁ। କେନ୍ କଲର ହେ? କଫି ହେ କି ବ୍ଲାକ୍ ହେ? କଫି ହେ। କଫି, 6300। କଫିରେ କପର ସଲଫେଟ। ନେକ୍ସଟ ଦେଖମା, ଇଟା ବ୍ଲାକ୍‌ରେ କପର ସଲଫେଟ। ସେଇ ପ୍ରକାର ତାର ବର୍ଡର ବି ଟିସୁ ହେ। କଟନ ଟିସୁ ହେ, କିନ୍ତୁ ତାର ବର୍ଡର ବି ଟିସୁ ହେ। ଦେଖୁନ୍, ଆଁଚଲଟା ଦେଖୁନ୍, କେତେ ସୁନ୍ଦର ଲାଗବା। ଏବେ ବଡି ସାଇଡଟା ଦେଖିନେମା, ବଡି ସାଇଡଟା ଦେଖିନେମା, ବହୁତ ହି ବଢିଆ ଲାଗବା। ଦେଖୁନ୍, ବହୁତ ହି ବଢିଆ ଲାଗବା, କେନ୍ତା କ୍ଲାସି ଲୁକ୍ ଦେବା। ଇତାର ପ୍ରାଇସ୍ ବି 6300 ଟଙ୍କା। ନେକ୍ସଟ ଆସମା, ଇଟା କାଣେ? Cotton tissue. Cotton tissue ଦେଖୁନ୍, କେତେ ସୁନ୍ଦର ଲାଗୁଛେ। ପ୍ୟାରଟ କଲର ହେ କେଁ ଇଟା? ପ୍ୟାରଟ କଲର ଦେଖୁନ୍, କେତେ ସୁନ୍ଦର ଲାଗବା। ଯେତ୍କି ହେବା 20 ମିନିଟ୍ ଭିତରେ ଆପଣମାନକୁ ଆମେ ଦେଖେଇଦେମା ଆଜି। ଷ୍ଟକ୍ ତ ବହୁତ କିଛି ଅଛେ, ସବୁ କିଛି ଦେଖେଇ ନାଇଁ ହୁଏ। ଦେଖୁନ୍, ଫେରା ବି ଅଛେ। ଇଟା ହଉଛେ 4400 ଟଙ୍କା। ଦେଖୁନ୍, ଅରେଞ୍ଜରେ କପର ସଲଫେଟ, ଅରେଞ୍ଜରେ କପର ସଲଫେଟ। ଦେଖିନମା, ତାର ଆଁଚଲଟା ଦେଖିନମା, କେଡ଼େ ସୁନ୍ଦର ଲାଗୁଛେ। ଏବେ ବଡି ସାଇଡଟା ଦେଖିନମା, ଦେଖୁନ୍, ବହୁତ ହି ବଢିଆ ଲାଗବା। ଅରେଞ୍ଜରେ କପର ସଲଫେଟ, ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇଟାର ପ୍ରାଇସ୍ ବି ହେଇ 4400। 4600 ହେ। 600? 4600 ଅଛେ ଫେର୍। ସେଟା 4400 ଥିଲା, ଇଟା 4600 ଅଛେ, ବୋଧେ କଲର ଲାଗି। ନେକ୍ସଟ ଦେଖମା, କଫି। କଫି ହେ ନି? ବାଇଗଣୀ। ବାଇଗଣୀ ହେ, ବାଇଗଣୀ। ଦେଖୁନ୍, ଆଁଚଲଟା ଦେଖୁନ୍, କେନ୍ତା କ୍ଲିୟର କ୍ଲିୟର କାମ ହେଇଛେ। ଫେରା ବି ବଡ଼ ବଡ଼ ଫେରା ଅଛେ, ସବୁ ବଡ଼ ଫେରା ଅଛେ। ଦେଖୁନ୍, ବହୁତ ହି ବଢିଆ ଲାଗୁଛେ, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଇଟା 4400 ଅଛେ। ଦେଖୁନ୍, ଇଟା ଆଉ ଗୁଟେ ୟେଲୋ ହେ। ୟେଲୋରେ ଇଟା କଟନ ଟିସୁ। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି ସୁନ୍ଦର ଲାଗୁଛେ। ଦେଖମା, ତାର ବଡି ସାଇଡଟା ଦେଖିନମା। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ଦେଖୁନ୍, କେତେ କ୍ଲିୟର କାମ ହେଇଛେ, କେନ୍ତା ସୁନ୍ଦର ଲାଗୁଛେ ଶାଢ଼ୀଟା। ଇଟା ହଉଛେ 4500 ଟଙ୍କା, ତାର ଦାମ ହଉଛେ 4500 ଟଙ୍କା। ଏ ଦିଆଲା ଗୋଲ୍ଡେନ କଲରରେ, ମେରୁନ ଏ ଧଡ଼ିଟା। ଧଡ଼ି ମେରୁନ ଏ। ମେରୁନ ଧଡ଼ି ଏ। ଦେଖୁନ୍, ଆଁଚଲଟା ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ। ଦେଖୁନ୍, ଆଁଚଲଟା କେତେ ସୁନ୍ଦର ଲାଗବା। ଏବେ ବଡି ସାଇଡ ଦେଖିନମା, କେନ୍ତା ବଢିଆ ଲାଗବା ଯେ। ଦେଖୁନ୍, କେତେ ସୁନ୍ଦର ଲାଗବା। ଦେଖୁନ୍, ଇତାର ପ୍ରାଇସ୍ କେତେ ଅଛେ? 4400 ଟଙ୍କା। ନେକ୍ସଟ, ଟେ ସୁନ୍ଦର କଲରରେ ବାହାର କରୁଛନ୍, କପର ସଲଫେଟ କଲରରେ ବ୍ଲାକ୍ ଧଡ଼ି, କପର ସଲଫେଟ ବ୍ଲାକ୍ ଧଡ଼ି। ତାର ଆଁଚଲଟାକେ ଦେଖିନମା। ଦେଖୁନ୍, ଦେଖୁନ୍, ଆଁଚଲଟା କେତେ ସୁନ୍ଦର ଲାଗୁଛେ। ଏବେ ବଡି ସାଇଡଟା ଦେଖିନମା, ଦେଖୁନ୍, କେତେ ବଢିଆ ଲାଗବା, କେତେ ବଢିଆ ଲାଗବା, ବହୁତ ହି ବଢିଆ। ସାଇନିଂଟା କେତନି କେତେ ଦଉଛେ। ଇତାର ପ୍ରାଇସ୍ ଅଛେ କେତେ? 4600 ଟଙ୍କା। ଇଟା ଟିକେ 200 ଟଙ୍କା ଅଧିକା ଅଛେ। ନେକ୍ସଟ, ରାନୀ କଲରରେ ନାଇଁ? ରାନୀ କଲରରେ। ଷ୍ଟକ୍ ତ ବହୁତ କିଛି ଅଛେ, କିନ୍ତୁ ଆମକୁ 20 ମିନିଟ୍ ଟାଇମ୍ ଅଛେ, ଇ ଭିତରେ ଆମେ ଯାହା ପାରମୁ ଆପଣମାନକୁ ଦେଖେଇଦେମୁ। ଦେଖମା। ଆଁଚଲ କେତେ ସୁନ୍ଦର ଲାଗୁଛେ, ପାଖୁ ଟିକେ ଦେଖିଦେମା, କେତେ ସୁନ୍ଦର ଆଁଚଲଟେ ଅଛେ। ଏବେ ତାର ବଡି ସାଇଡଟା ଦେଖିନେମା, ବଡିଟା ରାନୀ କଲରରେ କେତେ ବଢିଆ ଲାଗୁଛେ ଦେଖ। ଇତାର ପ୍ରାଇସ୍ କେତେ ଅଛେ ଦେଖ ପଲକ? 4400। 4400 ଟଙ୍କା। ଇହାଦେ ବାହାର କରୁଛନ୍ ଆଉ ଗୁଟେ କଲର। ଏ କେଁ କଲର ଏ? ରେଡ୍। ରେଡ୍ ଏ ନାଇଁ? ରେଡ୍ ରେ ବ୍ଲାକ୍। ଦେଖୁନ୍, କେତେ ସୁନ୍ଦର ଲାଗ୍ବା ଦେଖୁନ୍। ଲାଇନିଂ ବ୍ଲାଉଜ ପିସ୍ ଅଛେ ବାଗିର୍ ଲାଗୁଛେ। ଇଥି ବ୍ଲାଉଜ ପିସ୍ ଟା ଲାଇନିଂ ହେଇକରି ଅଛେ। ଦେଖୁନ୍, ଆଁଚଲଟା ଛୋଟ ଛୋଟ ପ୍ରିଣ୍ଟ ରେ କେତେ ସୁନ୍ଦର ହେଇକରି ଅଛେ। ଏବେ ଦେଖମା ବଡି ସାଇଡ୍ ଟା। ବହୁତ ହି ବଢ଼ିଆ ଲାଗ୍ବା, ବହୁତ ହି ବଢ଼ିଆ ଲାଗ୍ବା, କ୍ଲାସି ଲୁକ୍ ଦେବା। ଇତାର ପ୍ରାଇସ୍ କେତେ ଅଛେ ଦେଖି ନିଅ। 4400। 4400 ଟଙ୍କା। ଇହାଦେ ଗୁଟେ ବାହାର କଲେ sea green colour, sea green, sea green ରେ ମେରୁନ୍ ହେବାର୍ ଲାଗୁଛେ ନାଇଁ କି ବ୍ଲାକ୍ ହେ? ମେରୁନ୍। ମେରୁନ୍। ଦେଖ, ଆଁଚଲଟା ଭଲ୍ କରି ଦେଖିଦେମା, ଦେଖ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏବେ ବଡି ସାଇଡ୍ ଦେଖିନେମା, ଜଲଦି ଟିକେ କର୍ମା, ଆରାମ ସେ ଦେଖ। ତାର ପ୍ରାଇସ୍ କେତେ ଅଛେ ଏଇଟା? 4600 ଟଙ୍କା କଲର ଲାଗି। ନେକ୍ସଟ, ଏଟା ପିଙ୍କ କଲରରେ, ଲାଇଟ୍ ପିଙ୍କ। ଲାଇଟ୍ ପିଙ୍କ କଲରରେ ଦେଖ, ବହୁତ ହି ସୁନ୍ଦର ଲାଗୁଥିବା ଗୁଟେ ଶାଢ଼ୀଟେ। ଆଁଚଲଟା ଦେଖ, କେତେ ସୁନ୍ଦର ଆଁଚଲଟେ ହେଇଛେ। ଏବେ ବଡି ସାଇଡ୍ ଦେଖମା, ବଡି ସାଇଡ୍ କେତେ ସୁନ୍ଦର ଲାଗ୍ବା। ବଡି ସାଇଡ୍ ଟା ଦେଖ, ବହୁତ ହି ବଢ଼ିଆ ଲାଗ୍ବା। ଇତାର ପ୍ରାଇସ୍ କେତେ ଅଛେ ଦେଖି ନିଅ। 4400। 4400। 4400 ଟଙ୍କା। ଆଉ ଗୁଟେ ବାହାର କଲେନ ୟେଲୋରେ। ଦେଖ, ତାର ଆଁଚଲଟା ଦେଖ, ବହୁତ ହି ବଢ଼ିଆ ଲାଗ୍ବା। ଆଁଚଲଟା କେତେ ସୁନ୍ଦର ଅଛେ। ବ୍ଲାଉଜ ପିସ୍ ବି ଲାଇନିଂ ହେଇକରି ଅଛେ, ଲାଇନିଂ ବ୍ଲାଉଜ ପିସ୍ ଅଛେ। ଦେଖୁନ୍, କେତେ ବଢ଼ିଆ ଲାଗ୍ବା। ଦେଖୁନ୍, ଶାଢ଼ୀଟା କେତେ ସୁନ୍ଦର ଲାଗ୍ବା, କେନ୍ତା ଝକ୍ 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 କରୁଛେ। ଇତାର ପ୍ରାଇସ୍ ଅଛେ କେତେ? 4400 ଟଙ୍କା। ଟାଇମ୍ ହେଇଗଲାନ, ଆଉ ଯୁଡ଼େ ଶାଢ଼ୀ ଦେଖେନ। ଦେଖ, ଇଟା କାଣା? ଟସରେ, ଟସରେ ନାଇଁ? ଟସରରେ ହଜାରେ ବୁଟି ପ୍ୟାଟର୍ନର ଶାଢ଼ୀଟେ। ଦେଖୁନ୍, ଦେଖୁନ୍, ଆଁଚଲ ଭଲ୍ କରି ଦେଖେଇଦେମା, ପାଖୁ ଦେଖେଇଦେମା। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ଗୁଟା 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 କାମ ହେଇଛେ। ଦେଖୁନ୍, ବହୁତ ହି ବଢ଼ିଆ ଲାଗ୍ବା, କେତେ ବଢ଼ିଆ ଲାଗ୍ବା। ଦେଖୁନ୍, କେତେ ସୁନ୍ଦର, ବହୁତ ହି ବଢ଼ିଆ ଲାଗ୍ବା। ଆର୍ ଆଁଚଲ ସାଇଡ୍ କେ ଟିକେ ଦେଖେଇ ଦିଅ ତ, ଆଘେ ଉଲ୍ଟେଇ କରି ଦେଖେଇ ନିଅ। ହଁ, ଦେଖ, ବହୁତ ହି ବଢ଼ିଆ ଲାଗ୍ବା। ଆର ଆଡ଼କେ ଉଲ୍ଟେଇ ନିଅ ବଡି ସାଇଡ୍ ଟା। ଦେଖ, ବହୁତ ହି ବଢ଼ିଆ ଲାଗ୍ବା। ଇଟାର ପ୍ରାଇସ୍ କେତେ ଅଛେ ପଲକ ଦେଖି ନିଅ। ଇଟା 16,500 ଟଙ୍କା ଅଛେ, ଟସରେ 16,500 ଟଙ୍କା ଅଛେ। ଆଉ ଗୁଟେ ଦେଖିନେମା, ଆଉ ଭିଡିଓ କେ ଲାଷ୍ଟ କରିନେମା। ଦେଖୁନ୍, ଇଟା ହଜାରେ ବୁଟି। ଇଥିରେ କାଣା ଥିଲା? ମାଛ ମାନେ ଥିଲେ ନି? କାଣା ଇଟା? ମାଛ ମାନେ ଅଛେ, ମାଛ ମାନେ ଅଛେ, ଛୋଟ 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 ବୁଟି ମାନେ ଅଛେ। ଇହାଦେ ଦେଖମା ହଜାରେ ବୁଟି। ତାର ଆଁଚଲଟାକେ ଦୂରୁ ଟିକେ ଦେଖମା, ପାଖୁ ଟିକେ ଦେଖମା। ଦେଖୁନ୍, ଆଁଚଲଟା କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍, ପାଖୁ ଦେଖିନୁନ୍। ଦେଖୁନ୍, କେତେ ସୁନ୍ଦର ପ୍ରିଣ୍ଟ ମାନେ ହେଇଛେ, ବହୁତ ବଢ଼ିଆ ପ୍ରିଣ୍ଟ ମାନେ ହେଇଛେ। ଦେଖୁନ୍, ଏବେ ତାର ବଡି ସାଇଡ୍ ଟା ଦେଖିନେମା, ବଡି ସାଇଡ୍ ଟା ଦେଖିନେମା। ଦେଖୁନ୍, କେତେ ବଢ଼ିଆ ଲାଗ୍ବା ଦେଖୁନ୍, ପାଖୁ ଟିକେ ଦେଖିନେମା। ଦେଖୁନ୍, ବୁଟି ମାନେ ଅଛେ, ଇ ବୁଟି ମାନେ ଇଟା ହଜାରେ ବୁଟି କହେସନ୍, କିନ୍ତୁ ହଜାରେ ଠାନୁ ଜହ ବୁଟି ଥିବା। ରଖିନିଅ। ଇଟା ବି ଟସରେ। ଇଟାର ପ୍ରାଇସ୍ ବି କେତେ? 15,300 ଟଙ୍କା। ଦେଖୁନ୍, ଆମକୁ ଯେନ୍ 20 ମିନିଟ୍ ମିଲଲା, ଇତକି ଭିତରେ ଯାହା ପାରଲୁ ଆମେ ଦେଖେଇ ନେଲୁ। ଭିଡିଓଟା ଯଦି ଭଲ୍ ଲାଗ୍ବା, ନିଶ୍ଚିତ ଭାବେ ଲାଇକ୍ କରବେ। ଦେଖୁନ୍, ଆମର୍ ପାଖେ ତ ଷ୍ଟକ୍ ମାନେ ସବୁ ରେଞ୍ଜର ଶାଢ଼ୀ ମାନେ ଅଛେ। ଦେଖୁନ୍, 700 ନୁ ଆରମ୍ଭ କରି 700, 800, 1000, 1200, 1500, 1600 ରେଞ୍ଜର ସବୁ ପ୍ରକାରର ଶାଢ଼ୀ ମାନେ ଏଭେଲେବୁଲ୍ ଅଛେ। ସବୁ କିଛି ଏଭେଲେବୁଲ୍ ଅଛେ। ପାଟର ଭି ଷ୍ଟକ୍ ମାନେ ଅଛେ। ଏଦେ ସପ୍ଟା ଫର୍‌ରେ ଅଛେ, ଏଦେ ଡବଲ ବର୍ଡର, ଟ୍ରିପଲ ବର୍ଡରରେ ବି ସବୁ କିଛି ପାଇଯିବେ। ପାଟର ଭି 500, 1000 ପିସ୍ ବାହାରବା, ମିକ୍ସ ପାଟର ଭି ବାହାରବା, ଟିସୁର ଭି କଲେକ୍ସନ୍ ମାନେ ପାଇଯିବେ। ତ ଭିଡିଓଟାକେ ଦେଖୁନ୍, ଲାଷ୍ଟ ଯାକ ଦେଖିଲେ ଭିଡିଓ ଯଦି ଭଲ୍ ଲାଗ୍ବା, ନିଶ୍ଚିତ ଭାବେ ଲାଇକ୍ କରବେ। କାଣା ଆପଣମାନଙ୍କର ରିକ୍ୱାରମେଣ୍ଟ ଅଛେ, କମେଣ୍ଟ କରିକି ଜଣାବେ, ଯାର ଦ୍ୱାରା କି ଆମେ ଆପଣଙ୍କ ଡିମାଣ୍ଡଟାକେ ଫୁଲଫିଲ୍ କରବାର୍ ଲାଗି ଚେଷ୍ଟା କର୍ମା। ଭିଡିଓଟା ଯଦି ଭଲ୍ ଲାଗିଥିବା, ନିଶ୍ଚିତ ଭାବେ ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରବେ। ଚ୍ୟାନେଲକେ ନୂଆ ଆସିଥିଲେ ସବସ୍କ୍ରାଇବ କରିଦେବେ, ଯାର ଦ୍ୱାରା କି ଆମର ଡେଲି ଅପଡେଟ୍ ମାନେ ପାଇପାରବେ। ନମସ୍କାର, ଜୟ ମା ସମଲେଇ।